ହେଇଛେ କି, ମୁଇଁ ବୁଲି ବାହାରଲି। ବୁଲି ବାହାରଲି ବୋଇଲେ କେନ୍କେ ବୁଲି ବାହାରଲି? ବିରାଟ ଜଙ୍ଗଲ ଗୁଟେକେ ମୁଇଁ ବୁଲି ବାହାରଲି। ହେଲେ କାଣା କର୍ମା, ମୁଇଁ ଧୀରେ ଧୀରେ, ଧୀରେ ଧୀରେ, ଧୀରେ ଧୀରେ ଚାଲିତେ ଯାଉଛେଁ, ଆଉ ଜଙ୍ଗଲର ମଝାଥିନ୍ ବିରାଟ ଭୟଙ୍କର ବାଘଟେ ମୁଇଁ ଦେଖଲି। ହେଲେ ମୁଇଁ କାଁ ଡରବାର୍ ଲୋକ୍ କେଁ? ମୁଇଁ ଯେନ୍ତା ନର୍ଦି ତେଲ୍, ନର୍ଦି ତେଲ୍, ନର୍ଦି ତେଲ୍ ଗଲି ତାର୍ ପାଖକେ, ସେ ବି ମୋର୍ ପାଖକେ ନର୍ଦି ତେଲ୍, ନର୍ଦି ତେଲ୍, ନର୍ଦି ତେଲ୍ ଆଏଲା। ହେଲେ ଯେନ୍ତା ମତେ ସେ ବାଘ ଏନ୍ତା କରି ଝାପ୍ ମାରି ଦେଇ ପହେଲା କି, ମୁଇଁ ବି ଏନ୍ତା ଝାପ୍ ମାରି ଦେଇ। ସେ ଝାପ୍ ମାରି ଦେଇ ପହେଲା, ମୁଇଁ ଝାପ୍ ମାରି ଦେଇ ପହେଲି। ଯେନ୍ତା ମତେ ଧରି ପାଇ ପହେଲା କି, ଟିଭି ସୁଇଚ୍ ବନ୍ଦ କରିଦେଲି। ମୁଇଁ ହେଲେ କାଁ କମ୍ ହୁସିଆର୍ ହେଁ? ଆଉ ଦିନେ ହେନ୍ତା ହେଇଛେ, ଗୁଟେ ଜଙ୍ଗଲକେ ଯାଇଥେଁ, ବାଘ ଥିଲା, ସିଂହ ଥିଲା, ହରିଣ ଥିଲା, ହାତୀ ଥିଲା। ପହେଲା ହାତୀକେ ଧରି ପକାଲି ଆର୍ ଦୁହି କିସାକେ କଚ୍ କଲା ଭାଙ୍ଗି ଦେଲି। ମୁଇଁ ଆର୍ ଡରବାର୍ ଲୋକ୍ କେଁ? ତେରୁ ବାଘକେ ଧରି ପକାଲି, ତାର୍ ଦୁହି ଗୋଡ଼କେ ପୁରା ଚିରି ଦେଲି। ହରିଣକେ ତାର୍ ଦୁହି ଶିଙ୍ଗକେ ପୁରା ଘିଚି ଦେଲି। ଆଉ ସିଂହକେ ତାର୍ ନଖମାନଙ୍କୁ ସବୁ ଘିଚି ଦେଲି, ତାର୍ ବାଲ୍ମାନଙ୍କୁ ସବୁ ପୁତି ଦେଲି। କିନ୍ତୁ କାଣା ହେଲା ଲାଷ୍ଟକେ, ଯେନ୍ତା ଯାତ୍ରା ସରଲା କି ଧନୁ ଯାତ୍ରା, ସେ ମାଲିକ ତ ମତେ ଧନୁ ଯାତ୍ରା ପିଟଲା କେତନି କେତନି, ବାଘବାଲା ସବୁ ଭନ୍ନା ମାଗଲା। କାଁ କରମି, ଯାତ୍ରା କଲା କହୁଥିଲେ। ହଁ, ଆମେ ସାଙ୍ଗମାନଙ୍କର ସାଙ୍ଗେ ବାହାରେ ଆମେ ଚାକିରି କରୁଥାଉଁ। ଆମେ ଚାକିରି କରୁଥିଲୁ। ଯେତେବେଲେ ଖରା ଛୁଟି ହେସି, ଦଶରା ଛୁଟି ହେସି, ଆମେ ତ ବସ୍ ଟ୍ରେନ୍ରେ ନାଇଁ ଆସୁ, ହଜାର ହଜାର କିଲୋମିଟର, ବଏଲେ ଆମେ ପ୍ଲେନ୍ରେ ଆଉଥିଲୁ। ବଏଲେ ମୁଇଁ ଟିକେ ଭଟାକେ ବାହାରଲି ଆର୍ ଟିକେ ବୁଲାବୁଲି ଟିକେ ଦେଖମି ବଏଲି ଝରକା ଆଡ଼ୁ ବଏଲେ, ହଠାତ୍ ହାତ୍ ଏନ୍ତା ଲମ୍ବେଇ ଦେଲି ବେଲକି ଗୁରିଆ ଗଛ୍ ମାନେ ଥିଲା ବଏଲେ କଣ୍ଟାଟା ଲାଗିଗଲା। ବଏଲେ ଦେଖିଲି ମୁଇଁ ଉପରକେ ବେଲକି ଆରେ ପଙ୍ଖା କିନ୍ଦରୁଛେ। ସେଇ ସମିଆକେ ମୋର୍ ମା ମତେ ଖାଇବାର୍ ଲାଗି ଡାକିଦେଲେ। ମୁଇଁ ବଏଲି, ଆରେ ନି ତ ଝୁମରା ତ ଫାକିଗଲା। ଦେଖିଲି ଯେ ମୁଇଁ ଘରେ ଥିଲି, ସେଟା ସପନ ଦେଖିଥିଲି। ଦିନେ କାଣା ହେଇଛେ କି, ମୋର୍ ସାଙ୍ଗଟେ ସକାଳୁ ସକାଳୁ ଫୋନ୍ କଲା। ମୁଇଁ ହେଲୋ କହେଲି, ହଁ, କାଣା ହେଲା ଦୋସ୍ତ ବଏଲି। ସେ ମତେ ବଏଲା, ଚାକିରିଟେ ଯେନ୍ତି କରୁଛୁ, କେତେ ଟଙ୍କା ପାଉଛୁ? ମୁଇଁ ବଏଲି, 15,000 ପାଉଛେଁ ମାସକ। ନାଇଁ, ଗୁଟେ ଚାକିରିଟେ କରତୁ ବଏଲେ ମାସକ 20,000 ଦେତେ ବଏଲା। ଠିକ୍ ଅଛେ, କର୍ମା ବଏଲି ମୁଇଁ। କାମ୍ କାଣା ବଏଲି। ସେ ବଏଲା, ଲେଟ୍ରିନ୍ କାମ ଦେଖିଛୁ? ହଁ, ହଁ, ଲେଟ୍ରିନ୍ କାମ ଦେଖିଛେଁ। ଆଚ୍ଛା, କାଣା କରମି? ନାଇଁ, କିଛି କରବାର୍ ନାଇନ, ଯେନ୍ ତାର୍ଟା ନାଇଁ ଟଣା ହେଇଛେ କେଁ, ସେନ ତୋତେ ଖାଲି ନେଇକରି ଲାଇନ୍ ଥିଲା ବେଲକେ ଉଦା କପଡ଼ା ଖାଲି ତୋତେ ଶୁଖାବାର୍ ଅଛି ବଏଲା। ଦେଖ ତ ବୋ, ହେନ୍ତା କହେବା ଯେ ନାଇଁ ମରେ ବୋ, ହେଟା ତ ମୁଇଁ ଲାଖେ ଟଙ୍କା ଦେଲେ ବି ନାଇଁ କରେ ବୋ।